ତ hello guys, welcome to my mini vlog. ତ ଆଜି ଯାଉଛେଁ ଆମର୍ ଘରକେ କୁନୁଆ, ତ ଚାଲ କାଣା ହଉଛେ ଦେଖଉଛେଁ। ତ ଆମେ ବନଉଥିସୁଁ ଇଟା ପୁରୀ, ଅଇ ଖଉଥିସି ପୁରୀ, ଆରୁ ଇସିନକା ରାନ୍ଧୁଛୁଁ ଶାଗ୍, ଇସିନକା ରାନ୍ଧମୁ ଭାତ୍। କେତେ ଲୋକ୍ ଅଛନ୍ ଭାବ ଟିକେ। ତ ମୁଇଁ ବି କିଛି କାଣା ଟିକେ ଖାଇକରି ଯାଏସିଁ ଜଲ୍ଦି ଜଲ୍ଦି। ଗାଧି ଗୁଧା ଦେସି ଆର୍ ବାହାରକେ ଆସିକରି ଦେଖସି ଯେ ଏମାନେ ଆସୁନିଥନ୍। ଇତାକେ ଦେଖସି ବାହାରେ ବଲେ, ଇ ତ କହୁଥିସି ଯେ ମୋର୍ ବର୍ ମତେ ଛାଡ଼ିକରି ଖାଇ ପଲେଇଛେ ବୋଲି। ତ ହେଥିର୍ ଲାଗି ବାହାରି ଯାଏସୁଁ ତାର୍ ବର୍କେ ନୋରି, ଆଉ ବାହାରକେ ଆସିକରି ଦେଖସୁଁ ଯେ ତାର୍ ବର୍ ତ ଆସୁଥିସିନ। ହେଥିର୍ ଲାଗି ଆମେ ପଲେଇ ଯାଏସୁଁ କ୍ୱାର୍ଟରକେ। କ୍ୱାର୍ଟରକେ ଆସିକରି ମୁଇଁ ପଢ଼ି ଦେଇଥିସିନ, ଏମାନେ ନି ଆସନ ବୋଲିକରି। ତାପରେ ହେମାନେ ଫୋନ୍ କରସନ୍ ଆଉ କହେସନ୍ ଯେ ଜଲ୍ଦି ଆସ୍ବ ତ ଆସ ବାହାରକେ, ଆମେ ବାହାରି ନବ। ବାହାରେ ଇନ ଅଛୁ ବୋଲସନ୍, ତ ଆମେ ବି ଯାଏସୁଁ ବାହାରକେ ଆଉ ଦେଖସୁଁ ଯେ ସତେ ଏମାନେ ଇନ ଥିସନ୍। ତ ସବକେ ଜୁହାର ଜୁରି କରି କୁରା କରି ସବେ ସବକେ ଜୁହାର କରିଦେସୁଁ ଆଉ ପଲେଇ ଯାଏସୁଁ ଆମେ ଦୁକାନ୍କେ। ତ ଇ ବାବୁ ଆମକେ ଖର୍ଚ୍ଚା କରୁଥିସନ୍, ହେଥିର୍ ଲାଗି ଆମେ ଘିନସୁଁ ସବୁ ମେହେଙ୍ଗା ମେହେଙ୍ଗା ଆଇସ୍କ୍ରିମ୍। ଆଉ ଏ ବୁଢ଼ା ଆମକେ ନି ଦେଖୁଥ ଯେ ତାକେ ପଇସା ପତର୍ ନି ଦେଇକରି ପଲାସୁଁ ଆମେ ଘିନିକି। ନି ଦେଉଁ ପଲାମୁ ବୋଲୁସୁଁ, ହେଲେ ପଇସା ଦେସୁଁ, ପଲେଇ ଆସୁଁ। ପଲେଇ ଆସୁଁ ଯେ ତ ଏମାନେ ଏନ୍ତା ଖାଉଥିସନ୍ ଯେ ମତେ ଭିଡ଼ିଓ ବି ବନେଇ ଦେସନ୍ ଭଲସେ। ଆଉ ବାବୁ ଏତେ ଲୋଲ୍ହା ହେଇଛେ, କେନ୍ତା ଖାଉଥିସି ଦେଖ ଖାଲି। ବାବୁକେ ତ କିଛି ନି ପୁରେ ମାଂସର, ହେଥିର୍ ଲାଗି ପୁରା ହାତ୍କେ ଚାଟି ଚୁଟା କରି ଖାଇ ଦଉଥିସି ନ, କେନ୍ତା ଗଫଲୁସି। ଜଲ୍ଦି ଲେଟ୍ ନି କରିକି ଏମାନେ ଭାତ ତୁନ ଏକେସେ ବଢ଼ି ଦେସନ୍, ଖାଇ ଦେସନ୍, ଜହ ଭୋକ୍ ଲାଗୁଥିସି ଏମକେ। ଏମାନେ ଖାଉଥିସନ୍ ବୋଲେ ଇଚ୍ଛା ଆସେ, ମତେ କହେସି, "ଧର୍ ଦିଦି କୁସିର୍ ଖା, ଖା" ବୋଲି। ଆର୍ ମୁଇଁ ଯାଏସିଁ କୁସିର୍ ଧରିକରି ବାହାରେ ବସିକରି ଖାଉଥିସୁଁ। ବାହାରେ ବସିକରି ଖାଉଥିସୁଁ ଆଉ ଫେର୍ ଆସିକରି ଦେଖସୁଁ ବୋଲେ ତ ଇ ବାବୁମାନେ କେନ୍ ଆଡ଼େ ପଲେଇ ଯାଏସନ୍ ଦୁଇଟା ଆରୁ ଖାଉଥିସନ୍। ଆମକେ ଖାନା ପିନା ଦେଇ ଦୁଆ କରି ବଟେଇ ଦେସନ୍, ତମେ ପଲ ରେ ବାବୁ, ଜହ ଖାଇଦେଲ ନା ଆମରଟା ବୋଲସନ୍। ଆଉ ଏମାନେ ବି କହିଦେସନ୍, ଜହ ଖାଇଦେଲ ତମରଟା ବୋଲସନ୍, ଟାଟା କରିଦେସନ୍, ପଲାସନ୍ ସିଧା। ତାକା ସାମାନ ପତର୍ ସବୁ ଦେଇଦେସୁଁ ଆଉ ଆମେ ବି ବାଏ ବାଏ କରିଦେସୁଁ। ନିଅ ତମର ସବୁ ସାମାନ ପତର୍ ବୋଲସୁଁ। Thank you guys for watching my video. Please like and subscribe. Bye bye.